ଜୁହାର, ଜୟ ମା ସମଲେଇ। ଆମେ ଯେନ୍ତା ରୋବୋଟ ରୁପଟା ସବୁ ଚଲେଇକିରା ଦେଖାଲୁ, ଏଖେନ୍ ମାନେ ଆଉ ଗୁଟେ ନୂଆ ଷ୍ଟକ୍ ଆଇଯାଇଛେ, ଯେନ୍ଟା କି ହେଲା ଏଲିଫେଣ୍ଟ, ଯେନ୍ଟା କି ସେଥି ସ୍ପଞ୍ଜ ବଲ୍ ଗୁଟେ ଦେଇଛେ, ସେଟା ଉପରେ ମୁଭିଂ ହେଇକିରା କିନ୍ଦରୁଥିବା। ସେଥି ସାଉଣ୍ଡ ସିଷ୍ଟମ ହେଲେ ଦେଇଛେ, ଯେନ୍ଟା କି ବହୁତ ବଢ଼ିଆ ସାଉଣ୍ଡ ଦେଇଛେ ସେଥି ଟ୍ୟୁନ୍। ଆଉ ସେଥିକା ଆପଣଙ୍କର ତିନିଟା ବ୍ୟାଟେରୀ ସେଥି ହେଲେ ଲାଗ୍ବା, ଯେନେ ଯାଉଥିବା ଅଟୋମେଟିକ୍, କେନେ ଟକରେଇ ଗଲେ ଅଟୋମେଟିକ୍ ଫେର୍ ପରଦି ପଲେଇ ଆଇବା, ରିଭର୍ସ ହେଇଯିବା। ତ ସେଟାକେ ଆସୁନ୍ ଦେଖମା କେନ୍ତା କାଁ କାଣା ଅଛେ, ଅନବକ୍ସିଂ କରିକିରା ଦେଖମା। ତ ଆସ ଦେଖମା। ଇଟା ଆମର ଫାଇନାଲି ବାହାରି ଯାଇଛେ, ଦେଖି ପାରୁଥିବ ଏଲିଫେଣ୍ଟ, ଯେନ୍ଟା କି ଇନା ବଲ୍ ଗୁଟେ ଦେଇଛେ। ଏଥି 3 ବରଷ ପ୍ଲସ୍ ଇଟା ଲେଖିଛେ, ଦେଖି ପାରୁଥିବ, ଯେନ୍ଟା କି 3 ବରଷ ପ୍ଲସ୍ ଏଜ୍ ର ଛୁଆ ଇଟା ଚଲେଇ ପାରବା, ମାନେ ଠିକ୍ ହେବା। ଯେନ୍ଟା କି କାଁଜେ ଲାଇଟ୍ ଲୁଟା ତାର ଆଖି ପଡ଼ଲେ ଟିକେ ଆଁଖ୍ ଟିକେ ଇଏ ହେଇଯିସି। ତ ଇଟା ଦେଖି ପାରୁଥିବ କେନ୍ତା ବଢ଼ିଆ ଅଛେ। ଏଥି ବଜାବାର ଲାଗି ଇଟା ଡ୍ରମର ବାଗିରଟା ଗୁଟେ ଦେଇଛେ। ଆଉ ଏଥି ତିନିଟା ବ୍ୟାଟେରୀ ଖେଲେ ଲାଗ୍ବା, ପ୍ଲସ୍ ଯେନକା ଢୁସି ହେବା ଅଟୋମେଟିକ୍ ପରଦି ପଲେଇ ଆଇବା। ତ ଆସ ଇଟାକେ ଦେଖମା ଅନବକ୍ସିଂ କରିକରା। ତ ଇଟାକେ ଦେଖୁନ୍ ଅନବକ୍ସିଂ କରିକରା, ଇତାର ଭିତରେ କାଁ କାଣା ଅଛେ ସବୁ ରିଭ୍ୟୁ କରିକରା ଦେଖମା। ଇଟା ଦେଖି ପାରୁଥିବ, ପହଲା ଏଥି ଏଲିଫେଣ୍ଟ ମ୍ୟୁଜିକାଲ କେଣ୍ଟ ମ୍ୟୁଜିକେନ୍ ଏଥି ଲେଖିଦେଇଛେ, ଯେନ୍ଟା କି ଏଲିଫେଣ୍ଟ ମ୍ୟୁଜିକାଲ ଅଛେ। ଆଉ ଏଟା ଆମେ ଅନବକ୍ସିଂ କରିଦଉଁ। ଏଟା ଦେଖି ପାରୁଥିବ କେନ୍ତା ବଢ଼ିଆ ପୁରା ପ୍ୟାକିଂ ହେଇକରା ଅଛେ, ଯେନ୍ଟା କି ପୁରା ହାତୀଟା ପୁରା ଦେଖି ଯାଉଛେ, ଦେଖି ପାରୁଥିବ। ପ୍ଲସ୍ ଏଥି ଆମର ସ୍ପଞ୍ଜ ବଲ୍ ଗୁଟେ ଅଛେ, ଯେନ୍ଟା କି ଆର୍ ପାର୍ ହୋଲ୍ ଗୁଟେ ଅଛେ, ଏଟା ଦେଖି ପାରୁଥିବ। ଆଉ ଇଟା ପୁରା ଡିଜାଇନ ର ହେଲେ ଅଛେ, ଯେନ୍ଟା କି ପୁରା ହାଲକା ଲାଗୁଛେ। ତ ସେନୁ ଆମର ହାତୀ ଗୁଟେ ବାହାରି ଯାଉଛେ। ଏ ହାତୀଟା ଦେଖି ପାରୁଥିବ କେନ୍ତା ବଢ଼ିଆ ବ୍ଲୁ କଲର ର ଅଛେ। ଇଟା ତାର ଡ୍ରମରେ ବଜା ବାଜବା, ଲାଇଟ୍ ହେଲେ ଜଲବା ଇନା। ପ୍ଲସ୍ ଇଟା କାଣା ଦେଇଛେ, ଇଟାକେ ଆସୁନ୍ ଦେଖମା। ତ ଇଟା ହାତୀ ଇଟା ଦେଖି ପାରୁଥିବ କେନ୍ତା ବଢ଼ିଆ ଅଛେ। ତାର କଭର ହେ, ଯେନ୍ଟା କି ଚକା ଆଗଦି ପରଦି ଯେନ୍ ଯିସି, ସେଠି ଇଟା ମୋଟର ଲାଗିଛେ। ଇଟା ନି ଭାଙ୍ଗବା ଭିତରେ ଇଟା ଗୁଟେ ତାର ଏକ୍ସଟ୍ରା କଭର ଗୁଟେ ଦେଇଥିସି। ଏଠି ଅନ୍ ଅଫ୍ ସୁଇଚ୍ ହେଲେ ଅଛେ, ଆଉ କଭର ଦେଇଛେ। ତ ତାର ପରେ ଆମର ଇନେ ମିଲି ଯାଉଛେ ଇଟା ମ୍ୟୁଜିକ୍, ଯେନ୍ଟା କି ସ୍ପିକର ଅଛି ତାର ଭିତରେ। ତ ଇଟାକେ ଚଲେଇକରା ଦେଖମା, ଇଟା ଚକା ଦେଖି ପାରୁଥିବ, ଇଟା କେନ୍ତା ବଢ଼ିଆ ଇଟା ଚଲୁଛେ। ତ ଏଥିକା ଏଖେନ୍ ଆମେ କଭର ଖୋଲି ଦେଲା ପରେ ଏଖେନ୍ ଆମେ ବ୍ୟାଟେରୀ ଲଗେଇକରା ଦେଖମା ଏଠି। ତ ଏଠି ହେଲେ ଆମର ଲାଗି ଯାଉଛେ, ଇଟା ଦେଖି ପାରୁଥିବ ତିନିଟା ବ୍ୟାଟେରୀ, ଇଟା ହେଲେ AA ର ବ୍ୟାଟେରୀ କେ। ତ ଡବଲ ବ୍ୟାଟେରୀ ଆମେ ଲଗେଇ ଦମୁ ଏଠି, AA ରଟା ତିନିଟା ବ୍ୟାଟେରୀ। ତ ଦେଖି ପାରୁଥିବ, ଆମେ ଏଟା ବ୍ୟାଟେରୀ ଫାଇନାଲି ଲଗେଇ ସାରିଲୁ। ତାର ବାଦ ଆମେ କଭର କେ ଫିଟିଂ କରିଦେମା, ଯେନ୍ଟାକି ବ୍ୟାଟେରୀ ନି ପଡ଼ବା ସେଥିରେ। ତ ଏଟାକେ ଏଖେନ୍ ଅନ୍ କରିକି ଦେଖୁନ୍, ତାର ଅନ୍ ଅଛି। ତ ଇଟା ଫାଇନାଲି ଆମର ଇଟା ହାତୀ ଥିଲା, ଯେନ୍ଟା କି ଇତାର ଉପରେ ଏୟାର ବାହାରିକିରା ଇ ବଲଟା କିନ୍ଦରୁଥିଲା। ତ ଇଟା ବହୁତ ବଢ଼ିଆ ଥିଲା। ଏଥି ଯେନ୍ତା ବତେଇଥିଲା, ଲାଇଟ୍ ହେଲେ ଆସବା, ବଜା ହେଲେ ବାଜବା, ପ୍ଲସ୍ ଆଗ ପଛ ଗଲେ ଯେନେ ଢୁସି ହେବା, ତାର ସଙ୍ଗେ ପରଦି ପଲେଇ ଆଇବା, ମାନେ ଇଟା ପୁରା କାମ କରୁଛେ। ତ ଏଥି ଆମର ଲାଗି ଯାଉଛେ ତିନିଟା ବ୍ୟାଟେରୀ, ଯେନ୍ଟା କି AA ର ଏ। ଆଉ ଏଥିକା ଲାଇଟିଂ ହେଲେ ବହୁତ ବଢ଼ିଆ ଦେଇଛେ, ଯେନ୍ଟା କି ଇଟା ରହୁଛେ 3 ବରଷ ପ୍ଲସ୍, ମାନେ 3 ବର୍ଷ ଉପର ଛୁଆ ଇଟା ଚଲେଇ ପାରବା। ତ ଇଟା ଥିଲା ଆମର ଫାଇନାଲ ହାତୀ। ତ ଏଟାକେ ଆମେ ବକ୍ସ ଖୋଲିଦେମା। ତ ତାର ବକ୍ସଟା ରହିଛେ କିଛି ଏନ୍ତା, ଏଟା ଦେଖିପାରୁଥିବ। କେନ୍ତା ବଢ଼ିଆ ଡିଜାଇନରେ ରହୁଛେ। ଏ ସବୁ ସିଷ୍ଟମ ତାର ଯେନ୍ତା ଯେନ୍ତା ବତେଇଛେ, ପୁରା ସେ ସିଷ୍ଟମରେ ପୁରା କାମ କରୁଛେ ଇଟା। ତ ଇଟା ଆମର ଟେଷ୍ଟେଡ ଓକେ ଅଛେ। ତ ଆପଣମାନଙ୍କୁ ଯଦି ଦରକାର ଏନ୍ତା କିଛି, ନିଜର ଛୁଆ ଲାଗି ଦରକାର କି ଗିଫ୍ଟ ଦେବାର ଲାଗି ଦରକାର, ତ ଆପଣମାନେ ଘାଏ ଭିଜିଟ୍ କରୁନ୍ ଆମର ସପ୍, ଯେନ୍ଟା କି ଅଛେ ହେମଗିରି ମେନ୍ ବସ୍ ଷ୍ଟାଣ୍ଡ ପାଖେ। ଆଉ ଆମର ଦୁକାନର ନାଁ ହେଲା ପଟେଲ ଗିଫ୍ଟ ସପ୍। ଆପଣମାନେ ଆମକୁ କଲ୍ କରିକି ହେଲେ ଆପଣ ମଗେଇ ପାରବେ। ଆମର୍ ଦଶହରା ଅଫର୍ ଚାଲୁ ହେଇଗଲାନ, ଯେନ୍ଟା କି ଆମର୍ ନେ ଏଛେନକା 20% ଅଫ୍ ଥି ଆପଣମାନଙ୍କୁ ସାମାନ ମିଲବା। ତ ଇଟା ଗୁରା ଏନ୍ତାଟା ବହୁତ କମ୍ ଦାମରେ ମିଲବା। ପ୍ଲସ୍ ଇତାର ସାଙ୍ଗେ ଆପଣମାନଙ୍କୁ କାହାକେ ଗିଫ୍ଟ ଦେବାର ଅଛେ କି ନିଜର ଲାଗି ଦରକାର ବେଲେ ଇଟା ପ୍ୟାକିଂ ହେଲେ ଇଥି ଫ୍ରି ମିଲବା। ତ ଆପଣମାନଙ୍କୁ ଯଦି ଦରକାର ବେଲେ ଆସୁନ୍ ଆମର ସପ୍ କେ। ଜୁହାର।